ହ୍ୟାଲୋ ଫ୍ରେଣ୍ଡ, ଆଜିର୍ ଭିଡିଓରେ ଆମେ ଜାନବାର୍ କେ ପାଏମା କି ଆମର୍ କିଚେନ୍ ରୁମ୍‌ରେ କାମଟା କେନ୍ତା ଆସାନ ହେଇପାରବା। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଫାଷ୍ଟ ନମ୍ବର ଆଇଡିଆ କାଣା ଅଛେ ଦେଖୁନ୍। ଆମେ ଯେତେବେଲେ ପାଣି ବୋତଲକେ ଭିତରଟା ଆମେ କ୍ଲିନ୍ କରସୁଁ, ତ ଆମେ ସେଟା ହାତ୍ ତ ଢୁକେଇ ନି ପାରୁଁ ପାଣି ବୋତଲ ଭିତରେ। ତ ଆମେ ସେଥିର୍ ଲାଗି ବ୍ରଶ୍ କିଣି ଆଣସୁଁ, ଯେନ୍ଟା କି କ୍ଲିନିଂ ବ୍ରଶ୍। ତ ସେହି କ୍ଲିନିଂ ବ୍ରଶ୍ ଆମର୍ ପାଖେ ଯଦି ନି ଥିବା ହେଲେ, ଆମେ ସେଟା କେନ୍ତା ଆଇଡିଆ କରି କରି ଆମେ ପାଣି ବୋତଲର ଭିତରଟାକେ ଆମେ କ୍ଲିନ୍ କରିପାରମା? ତ ଦେଖୁନ୍, ଆମେ ଏଟା ଘରର୍ ଯୁଗାଡ଼ କର୍ମା, ଯେନ୍ଟା କି ଫ୍ରି ଅଫ୍ କଷ୍ଟରେ ମିଲି ପାରବା ଆଉ ଆମକୁ ଘରେ ଇଜିଲି ମିଲି ପାରସି। ତ ଦେଖୁନ୍, ଏନ୍ତା ଗୁଟେ କାଠିଟେ ନେଇଯିବେ, ଯେନ୍ଟା କି ଷ୍ଟ୍ରଙ୍ଗ ଥିବା, ହେନ୍ତାଟା ନେବେ ଆଉ ଟିକେ ଲମ୍ବା କାଠିଟେ ନେଇଯିବେ। ଆଉ ଏନ୍ତା କାଠି ଗୁଟେ ଆମକୁ ଘରେ ଏକା ରଖବାର୍ ଦରକାର, କାଏଁକି କେତେବେଲେ ଆମେ ଯେନ୍ଟା ହାତ୍ ନି ଢୁକେ, ସେଟା ଆମେ କ୍ଲିନ୍ କରି ପାରମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ଜାଲ୍ ଗୁଟେ ନେଇଯିବେ। ତ ଇଟା ମୋର୍ ପାଖେ ଏନ୍ତା ଛିଣ୍ଡି ଯାଇଥିଲା, ଜାଲ୍ ଗୁଟେ ଥିଲା, ଯେନ୍ଟା କି ଆମେ ବାସନ୍ ମାଜସୁଁ, ତ ସେହି ଜାଲ୍‌କେ ନେଇଯାଇଛେଁ। ଆଉ ଦେଖୁନ୍, ଇଟାକେ ଏନ୍ତା ହିସାବେ ଲଗେଇଦେବେ, ତାର୍ ପରେ ରବଡ଼ ଗୁଟେ ବାନ୍ଧିଦେବେ। ଦେଖୁନ୍, ଏନ୍ତା ରବଡ଼ ଗୁଟେ ବାନ୍ଧିଦେଲେ କାଣା ହେବା ନା, ଇଟା ହିଟେନି ଜାଲ୍‌ଟା। ତାର୍ ପରେ ଆମେ ଇଟାକେ ଆମେ ପାଣି ବୋଟଲରେ ଦେଖୁନ୍, ଏନ୍ତା ହିସାବେ ଆମେ କ୍ଲିନ୍ କରିପାରମା। ତ ଦେଖୁନ୍, କେତେ ଇଜିଲି ଏନ୍ତା କ୍ଲିନ୍ ହେଇଯିବା। ତ ଆମକୁ ବ୍ରଶ୍ ବି କିଣି ନି ପଡ଼େ ଆଉ ଆମର୍ ଘରର୍ ଯୁଗାଡ଼ ଥି ଆମେ ସଫା କରିପାରମା। ତ ଏନ୍ତା ଟିକେ ଟିକେ ଆଇଡିଆ ଲଗାମା ହେଲେ ଆମର୍ କାମ୍ ବି ଆସାନ ହେବା, ଆମର୍ ଜିନିଷ୍ ବି କ୍ଲିନ୍ ହେଇପାରବା, ଆମର୍ ପଏସା ବି ବଚତ୍ ହେଇପାରବା। ଯେନ୍ଟା କି ଆମେ କିଣି ଆନବାର୍ କଥାଟା, ସେଟା ଆମେ ଘରେ ନିଜେ ଆଇଡିଆ କରି କରି ଆମେ ଏନ୍ତା ୟୁଜ୍ କରିପାରମା। ତ ଦେଖୁନ୍, ଛୋଟ୍ ପାଣି ବୋତଲରେ ବି କେତେ ବଢ଼ିଆ ଇଜିଲି ଇଟା ଭିତରକେ ଢୁକିକରି ଏନ୍ତା ସଫା ହେଇପାରୁଛେ। ତ ଏନ୍ତା ଭିତରେ ବହୁତ ମଇଲା ରହିଯାଇଥିସି, ତ ଆମେ ଏନ୍ତା ହିସାବେ କ୍ଲିନ୍ କରିପାରମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ଛୁଟିଆ ଛୁଟିଆ ଆଇଡିଆ ଆମକୁ ବହୁତ ବଡ଼୍ ବଡ଼୍ କାମ୍ ଦେସି। ତ ଆମେ ଏନ୍ତା ଟିକେ ଟିକେ ଛୁଟିଆ ଆଇଡିଆ ଆମେ ଜାନିଥିମା ହେଲେ ଆମର୍ ବଡ଼୍ ବଡ଼୍ କାମ୍ ବି ଆସାନ ହେଇପାରବା। ତ ଦେଖୁନ୍ ଫ୍ରେଣ୍ଡ ମାନେ, କେତେ ବଢ଼ିଆ କ୍ଲିନ୍ ଟୁଲ୍ ବନିକରି ରେଡି ହେଇଗଲା। ସେକେଣ୍ଡ ନମ୍ବର ଆଇଡିଆ ଦେଖୁନ୍, ଆମେ ଯେତେବେଲେ କିଛି ପାଣି ଛାଣସୁଁ କି ତେଲ୍ ଛାଣସୁଁ, ଯେନ୍ସିଟା ବି ଏନ୍ତା ଛଣାରେ ଛାଣସୁଁ, ତ ସେହି ଛଣାଟା ପଡ଼ିଦେସି। ପଡ଼ିଗଲେ ଯେନ୍ ପାଣି ଆମେ ଛାଣିଥିସୁଁ, ସେଟା ଖରାପ୍ ହେଇଯାଏସି। ତ ଆମକୁ ଦୁଇ ନମ୍ବର ଥର୍ ଫେର୍ ଛାଣି ପଡ଼୍ସି। ତ ଆମେ କାଣା କର୍ମା ଦେଖୁନ୍, ଏନ୍ତା ଆମର୍ କିଚେନ୍ ରୁମ୍‌ରେ ତ ଥିସି, ପାତିଆ ହଉ କି ଚଟୁ, ଯେନ୍ସିଟା ବି ଗୁଟେ ଏନ୍ତା ଆମେ ରଖିଦେମା ଆଉ ତାର୍ ପରେ ଛଣାକେ ରଖିଦେମା। ଆଉ ଆମେ ପାଣି ହଉ କି ତେଲ୍ ହଉ କି ଜାଣା ବି ଆମକୁ ଛାଣବାର୍ କଥା, ସେଟା ଆମେ ଛାଣି ପାର୍ମା। ଆଉ ଏନ୍ତା ହିସାବେ ଆମେ ଛାନ୍ମା ହେଲେ ଆମକୁ ବହୁତ ହି ସହଜ୍ ହେଇପାରବା। ତ ଚାଲୁନ୍, ଆମେ ଯିମା ଥାର୍ଡ ନମ୍ବର ଆଇଡିଆକେ। ଦେଖୁନ୍, ଆମେ ଆଜି ବନ୍ଧାକୁବିକେ ନୂଆ ଉପାୟରେ କାଟ୍ମା। ତ ଆପଣମାନେ ପନଖିରେ କାଟୁଥିବେ, ଚାକୁରେ କାଟୁଥିବେ, ତ ଆମେ ଅଲଗ୍ ଟାଇପ୍‌ରେ ଆଜକା କାଟ୍ମା। ତ ସେହି ଜିନିଷଟା ଆମର୍ କିଚେନ୍ ରୁମ୍‌ରେ ବି ମିଲି ପାରସି। ତ ଦେଖୁନ୍, ଗ୍ଲାସ୍ ଗୁଟେ ନେଇଯିବେ। ଗ୍ଲାସ୍ ତ ଆମେ କିଚେନ୍ ରୁମ୍‌ରେ ରଖିଥିସୁଁ, ତ ସେଟାକେ ଏନ୍ତା ଭଲସେ ଧୁଇ ନେବେ ଗ୍ଲାସ୍‌କେ, ଆଉ ତାର୍ ପରେ ସେହି ଗ୍ଲାସ୍‌ରେ ଆମେ ବନ୍ଧାକୁବିକେ କାଟ୍ମା। ତ ଦେଖୁନ୍, ଆମେ ପନଖିରେ, ଚାକୁରେ ଯେତେବେଲେ କାଟ୍ସୁଁ, ଜଲ୍ଦି ନି କାଟି ପାରୁଁ। ଆମେ ଗ୍ଲାସ୍‌ରେ ଘଣ୍ଟା ଘଣ୍ଟା କାମ୍ ବି ଆମେ 1 ମିନିଟ୍‌ରେ କରିପାରମା। ତ ଚାକୁ ଆଉ ପନଖିରେ ଏତେ ଜଲ୍ଦି କାଟି ନି ପାରୁଁ ଆମେ, ଯେନ୍ତା କି ଗ୍ଲାସ୍‌ରେ ଜଲ୍ଦି କାଟି ପାରମା। ତ ଏନ୍ତା ଟିକେ ଟିକେ ଆଇଡିଆ ଲଗାମା ହେଲେ ଆମର୍ ଘଣ୍ଟା ଘଣ୍ଟା କାମ୍‌କେ ବି ଆମେ ମିନିଟେରେ ବି କରିପାରମା। ତ ତ ଏନ୍ତା କର୍ମା ହେଲେ ଆମେ ଅଲଗା କାମ୍ ଭି କରିପାର୍ମା। ତ ଫ୍ରେଣ୍ଡ ମାନେ, ଆମର୍ ତ କିଚେନ୍ ରୁମ୍‌ରେ ସବୁ ହିଁ ଯୁଗାଡ଼ ଥିସି, ଖାଲି ଜଷ୍ଟ ଟିକେ ଆମେ ଆଇଡ଼ିଆ ଟିକେ ଲଗେଇ ପାରବାର୍ କଥା। ତ ଏନ୍ତା ଟିକେ ଟିକେ ଆଇଡ଼ିଆ ଲଗାମା ହେଲେ ଆମର୍ କିଚେନ୍ ରୁମ୍‌ର କାମଟା ଆସାନ ହେଇଯିବା। ଆମେ ବନ୍ଧାକୁବିକେ ଗ୍ଲାସ୍‌ରେ ବଡ଼୍ ବଡ଼୍ କାଟ୍ମି କହେଲେ ଭି ହେଇପାରବା, ଆଉ ଛୋଟ୍ ଛୋଟ୍ କାଟ୍ମି କହେଲେ ଭି ହେଇପାରବା। ଆମେ ଯେତ୍କି ଟାଇପ୍‌ରେ ଆମକୁ ଦରକାର୍ ହେନ୍ତା ହିସାବେ କାଟି ପାର୍ମା। ତ ବହୁତ ହି ଇଜି ହେସି ଗ୍ଲାସ୍‌ରେ କାଟ୍ବାଟା, ଆଉ ବହୁତ ଛୋଟ୍ ଛୋଟ୍ ଭି କଟ୍ସି। ତ ଆମେ ଯେନ୍ଟା କି ମସିନ୍, ଆଜକାଲ୍ ତ ମସିନ୍ ବାହାରୁଛେ ଏନ୍ତା ପନିପରିବାର କାଟ୍ବାର୍ ଲାଗି। ତ ମସିନ୍‌ରେ ଯେନ୍ତା ଛୋଟ୍ ଛୋଟ୍ କଟ୍ସି, ଲମ୍ବା ଲମ୍ବା କଟି ପାର୍ସି, ହେନ୍ତା ହିସାବେ ଆମେ ଗ୍ଲାସ୍‌ରେ ଭି ଛୋଟ୍ ବଡ଼୍ କରି ଆମେ କାଟି ପାର୍ମା। ଯେନ୍ଟା ମସିନ୍‌ରେ ଯେନ୍ତା କାମ୍ କର୍ସି, ଗ୍ଲାସ୍‌ରେ ଭି ହେନ୍ତା ହିଁ କାମ୍ ଦେବା। ତ ଦେଖୁନ୍, କେତେ ଛୋଟ୍ ଛୋଟ୍ କଟି ଯାଇଛେ ଦେଖୁନ୍। ତ ଏନ୍ତା ହିସାବେ ଆପଣଙ୍କର୍ ହିସାବେ ଛୋଟ୍ ବଡ଼୍ କାଟି ପାରବେ। ତ ହେଲା କିନି ଫ୍ରେଣ୍ଡ ମାନେ, ଆମର୍ ଫ୍ରି ଅଫ୍ କୋଷ୍ଟର ଆଇଡ଼ିଆ, ଯେନ୍ଟା ଘରେ ଏକା ଆମର୍ କିଚେନ୍ ରୁମ୍‌ରେ ଗ୍ଲାସ୍ ଥିସି, ସେଥି ଆମେ ବନ୍ଧାକୁବିକେ କାଟି ପାର୍ମା। 4 ନମ୍ବର ଆଇଡ଼ିଆକେ ଯିମା। ତ ଦେଖୁନ୍, ଆମେ ଯେତେବେଲେ କିଛି ନା କିଛି ଆମେ ଛଣାପଣା କରସୁଁ, ତ ଆମେ ସେହି ଛଣା କରୁଥିଲା ଚଟୁକେ ଆମେ ଗୁଟେ ଗିନାରେ ରଖିଥିମା ହେଲେ କାଣା ହେବା ନା ସେ ତେଲ୍‌ଟା ସବୁ ସେଥି ପଡ଼ବା। ଆଉ ଯଦି ଆମେ ହେନ୍ତା ହିଁ ରଖ୍ମା ହେଲେ ତେଲ୍‌ଟା ତଲେ ପଡ଼ିକରି ଖରାପ୍ ହେଇଯାଏସି। ତ କାଣା କରବେ, ଏନ୍ତା କ୍ଲଥ୍ କ୍ଲିପ୍ ଗୁଟେ ନେଇଯିବେ ଆଉ ଚଟୁକେ ଦେଖୁନ୍ ଏନ୍ତା ହିସାବେ ରଖିଦେବେ ହେଲେ ଇଟା ବହୁତ ହି ବଢ଼ିଆ ଷ୍ଟାଣ୍ଡ ଭଲିଆ କାମ୍ କରବା। ଆଉ ଆମର୍ ସବୁ ତେଲ୍‌ଟା ସେହି ଗିନାରେ ପଡ଼ବା। ତ ଏନ୍ତା ହିସାବେ ଆପଣମାନେ ଟ୍ରାଏ କରି ଦେଖବେ। ତ କାଣା ହେବା ନା ଆମର୍ ସେ ଛଣା ଚଟୁଟା ଖରାପ୍ ନି ହଏ କି ତେଲ୍ ଭି ଖରାପ୍ ନି ହଏ। 5 ନମ୍ବର ଆଇଡ଼ିଆକେ ଯିମା। ତ 5 ନମ୍ବର ଆଇଡ଼ିଆରେ ଦେଖୁନ୍, ଆମେ ଏନ୍ତା ଚାକୁରେ ପନିପରିବାର କାଟ୍ସୁଁ। ଆମର୍ ପାଖେ ଚାକୁ ନି ଥିବା କି ଚାକୁର ଧାର୍ ନି ଥିବା ହେଲେ ଆମେ ସେଟାକେ କେନ୍ତା କରି କାଟ୍ମା? ତ ଦେଖୁନ୍, ଏନ୍ତା ଚା ଛଣା ଗୁଟେ ନେଇଯିବେ, ଆମର୍ ତ କିଚେନ୍ ରୁମ୍‌ରେ ଥିସି। ଆମେ ଚା ଛାଣବାର୍ ଲାଗି ରଖିଥିସୁଁ। ତ ସେହି ଚା ଛାଣବାର୍‌ଟା ଭି ଆମେ ଏନ୍ତା ଚାକୁର କାମ୍ ଯେନ୍ତା କରସି, ହେନ୍ତା ହିସାବେ ଆମେ ବ୍ୟବହାର୍ କରିପାର୍ମା। ତ ଦେଖିପାରୁଥିବେ ଫ୍ରେଣ୍ଡ ମାନେ, କେତେ ସହଜରେ, ଇଜିରେ ଚା ଛଣାରେ ଭି ଯେନ୍ତା ଚାକୁ କାମ୍ କରସି, ହେନ୍ତା ଚା ଛଣାରେ ଭି କାଟି ହଉଛେ। ଆଉ ଛିଲକାଟା ଭି କେତେ ବଢ଼ିଆ ଦେଖୁନ୍ ଛଡ଼େଇ ପାର୍ମା। ତ ଆମେ ଏନ୍ତା ଟିକେ ଟିକେ ଆଇଡ଼ିଆ କର୍ମା ହେଲେ ଆମର୍ ପାଖେ ଚାକୁ ନି ଥିଲେ ଭି ଆମେ କାମ୍‌କେ କରିପାର୍ମା, ଆମେ ଏନ୍ତା କାଟି ଭି ପାର୍ମା। ତ ଦେଖୁନ୍ କେତେ ସହଜରେ ହେଇଯାଉଛେ। ତ ଫ୍ରେଣ୍ଡ ମାନେ, ଆମେ ଏନ୍ତା କେନ୍ସିଟା ଭି ଆମେ ଜାନି ନି ପାରୁଁ। ତ ଆମେ ଟିକେ ଟିକେ ଆଇଡ଼ିଆ ଲଗାମା ହେଲେ କେନ୍ଥି କାଣା ହେଇପାରବାଟା ସେଟା ଆମେ କରିପାର୍ମା। କାଣା କି ଦେଖୁନ୍, ଆମେ ଚା ଛଣା ରଖିଥିସୁଁ, ତ ସେହି ଚା ଛଣାରେ ଆମେ ଖାଲି ଚା ଛାଣସୁଁ ଆଉ କିଛି ଭି ନି କରୁଁ। ତ ଏନ୍ତା ଟିକେ ଜାନିଥିଲେ ଆମେ ଚାକୁର କାମ୍ ଭି ଚା ଛଣାରେ କରିପାର୍ମା। ତ ଦେଖୁନ୍ କେତେ ଛୋଟ୍ ଛୋଟ୍ ଭି କଟୁଛେ। ଯେନ୍ତା ଆମେ ଚାକୁରେ କାଟି ପାରସୁଁ, ଚା ଛଣାରେ ଭି ଦେଖୁନ୍ ଏନ୍ତା ଛୋଟ୍ ଛୋଟ୍ ହିସାବେ କାଟି ପାର୍ମା। ତ ଫ୍ରେଣ୍ଡ ମାନେ, ମୋର୍ କେନ୍ ଆଇଡ଼ିଆଟା ଆପଣମାନଙ୍କୁ ଭଲ୍ ଲାଗଲା, କମେଣ୍ଟ ସେକ୍ସନରେ ବତାବେ। ଆଉ ନୂଆ କରି ଅଛନ୍ ହେଲେ ଲାଇକ୍‌ଟେ କରିଦେବେ, ସବସ୍କ୍ରାଇବ୍‌ଟେ କରିଦେବେ। ତ ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ସବୁ ଏନ୍ତା ଚା ଛଣାରେ କାଟିଦେଲି। I Hope ଇ ଆଇଡ଼ିଆ ଆପଣମାନଙ୍କୁ ଭଲ୍ ଲାଗିଥିବା।